ହ୍ୟାଲୋ ଗାଇସ୍, ୱେଲକମ୍ କରୁଛେଁ, ସ୍ୱାଗତ କରୁଛେଁ ମୁଇଁ କଳାହାଣ୍ଡିଆ ଲାଇଫଷ୍ଟାଇଲ୍ ଚ୍ୟାନେଲ୍କେ। ଜାଣିଥିବେ, ମୋର୍ ନାଁ ହେଲା ଟଙ୍କଧର ସାହୁ। ମୁଇଁ ଅନେକ ଦିନ୍ନୁ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେଁ। ଦେଖନ୍, ମୁଇଁ ଆଜି ଗୁଟେ ଆପଣମାନକେ ଅଦ୍ଭୁତ ଜିନିଷଟା ଗୁଟେ, ଯେନ୍ଟା କି ଦେଖି ବି ଥିବେ, ନେଇ ବି ଦେଖିଥିବେ, ସେ ଜିନିଷଟା ମୁଇଁ ଦେଖେଇବି। ଯେନ୍ଟା କି କଳାହାଣ୍ଡି ଜିଲ୍ଲାରେ, ଅନ୍ୟ ଜିଲ୍ଲାରେ ତ ମୁଇଁ କହି ନାଇଁ ପାରେ, ସେ ଜିନିଷଟା ହଉଛେ ନା ନାଇଁ ହଉଛେ। ତ ମୁଇଁ ଆଜି, ଦେଖିପାରୁଥିବେ, ଏଇଟା ହେଲା ସେ ବୁଢ଼ା ବବା ଏ। ମୁଇଁ ପଚରୁଛେଁ, ଦେଖନ୍, ବୁଢ଼ା ବବାର ନାଁ କେନ୍ ନା? ଆଜ୍ଞା, ଆପଣଙ୍କର ନାଁ କେନ୍ ନା? ମୋର୍ ନାଁ ମୁକୁନ୍ଦ। ହଁ, ମୁକୁନ୍ଦ। କେନ୍ନୁ ଆସିଛନ୍? ଆମେ ଗ୍ରାମବାସୀ ରଜାବାଟୁ, ତୁମୁରା ପଞ୍ଚାୟତ, ପାପଡ଼ାହାଣ୍ଡି ବ୍ଲକ, ନବରଙ୍ଗପୁର ଜିଲ୍ଲା। ପାପଡ଼ାହାଣ୍ଡି ନବରଙ୍ଗପୁରରୁ ସେ ଆସିଛନ୍। ତ ଆପଣ ଇଟା କେତେ ବର୍ଷ ହେଲାନ ଆଜ୍ଞା? ଇଟା ମୋର୍ ଭେଣ୍ଡିଆ ସମୟ। ଆଜ୍ଞା? ଭେଣ୍ଡିଆ ସମୟ ନା ବୋଲେ ତ 18 ବର୍ଷ। ବେଲେ 18 ବର୍ଷ ସମୟ, ଭେଣ୍ଡିଆ ସମୟରୁ ସେ ଇ ଗୀତ କୁଡ଼ିଆ ଆରମ୍ଭ କରିଛନ୍। ଏବେ କେତେ ବର୍ଷ ହେଲା? ଏବେ କେତେ ବର୍ଷ ହେଲାନ ଆଜ୍ଞା? ହେଲେ ମୁଇଁ କହି ନାଇଁ ପାରେ। ଆପଣ ଭାବୁଛ। ଏବେ ବର୍ତ୍ତମାନ 60-70 ବର୍ଷ ହେଇଗଲାନ ଆଜ୍ଞା, ଗୀତ କୁଡ଼ିଆ କରିକିନା ଆସିଛନ୍। ତ ତ ଆଜ୍ଞା, ଏବେ ଯେନ୍ଟା କି ମତେ ଗୀତ ଯୋଡ଼େ କର, ସେ ଏବେ ଗୋଟେ ଗୀତ କହେବେ, ତ ମୁଇଁ ସେଟା ଆପଣମାନକେ ଶୁନଉଛେଁ, ଦେଖନ୍ ଆପଣମାନେ। ଏ ଶୁନ, ଏ ଶୁନ, ମମ ଶୁନ, ମମ ଭାଇ। ଟଙ୍କଧର ଆଲି ବାବୁ ସବୁ ବଲି ଜଗତର ଧାମ। ଏ କଲି ଗଲେ ରେ ସେ କଲି ଜାନା। ଟଙ୍କଧର ବାବୁ କାଏ ସବୁ। ସାହୁ, ସାହୁ। ଆମର ବାବୁ କି ନା ପାଟ ବିଶ୍ୱାସ। ତିରି କେନେ ଗଲା ମୋର, ମୋର ତିରି କେନେ ଗଲା ସଖା, ଏକା ତିରି ଲାଗି ରାବଣ ମରିଲା ଶୁଣ।